ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ମୁଇଁ ବି ବହୁତ ବଢ଼ିଆ ଅଛେଁ। ତ ଆଜିର୍କା ଦିନ ହେଇଯାଉଛେ ଶନିବାର, ଆଉ ଆଜି ସୌମ୍ୟାର ଟିଫିନ୍ ଇଟା ରେଡ଼ି କରୁଛେଁ। ଆଉ ବହୁତ ସାରା ୱେଲକମ୍ ଆପଣମାନଙ୍କୁ ଗୁଟେ ଫ୍ରେଶ୍ ବ୍ଲଗ୍ରେ। ଆଶା କରମି ଭିଡ଼ିଓଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ଜରୁର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ, ବେଲ୍ ଆଇକନ୍କେ ପ୍ରେସ୍ କରବେ, ଯେନ୍ଟାକି ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କୁ ପହଲାରୁ ମିଲିଯିବା। ତ ଆଜି କାନ୍ ଯେନ୍ ଦିନ ସୌମ୍ୟା ସ୍କୁଲ ଗଲାନ, ତ ସେଦିନୁ ନା ମୋର୍ ରୁଟିନ୍ଟା ଟିକେ ପୁରା ସ୍ପିଡ୍ ହେଇଯାଇଛେ। ଯଦି ସକାଲୁ ମୁଇଁ ଜଲ୍ଦି ଉଠମି ବେଲେ ଯାଇକି ସବୁ ଜିନିଷ୍ କଭର୍ କରବାର୍ ଲାଗି ଠିକ୍ ଟାଇମ୍ ହଉଛେ। ଆଉ ସୌମ୍ୟା ଗୁଟେ ଏନ୍ତା କରୁଛେ, ମାନେ ସକାଲୁ ନା ପଢ଼ବାର୍, ତାହାକେ ସେ ଖରା ଛୁଟିନୁ ନା ମାସେ ତାହାକେ ରୁଟିନ୍ରେ ଆସବାର୍ ଲାଗି ଟିକେ ଟାଇମ୍ ଲାଗୁଛେ। ବାକି ହଁ, ବହୁତ ଜଲ୍ଦି ପଲେଇ ଆସବା। ତ କାଣା ହେଲା, ପୁରା ଇଥର ଯେନ୍ ପୁରା ୱିକ୍ଟା ଥିଲା ନା, ପୁରା ଖାଲି ନନଭେଜ୍, କୁନୁଆ କମ୍, ଇଥି ଖାଲି ପୁରା ଇଏଟା ପଲେଇଗଲା। ଆଉ ମୁଇଁ ତ ଦିନ ବାର ଦେଖିକରି ଖାଏସିଁ, ଗୁରୁବାର, ଶନିବାର, ଏଇଟା ସୋମବାର, ଇ ସବୁ ଜିନିଷ୍ ଦିନ ନାଇଁ ଖାଏ। ତ ଆଜକା ଯେହେତୁ ଶନିବାର ଏ, ମୁଇଁ ଭାବଲି କି ଆଜକା ମୁଇଁ କିଛି ଗୁଟେ ଭେଜ୍ ବନାମି। ବାକି ହଜବେଣ୍ଡର ଆଦତ ନା ପୁରା ସେ ନନଭେଜ୍ ନାଇଁ ଖାଇଲେ ନା ଚଲବାର୍, ସେଥିର୍ଲାଗି ବହୁତ ହଇରାଣ ହେଇଯାଉଛେଁ ମୁଇଁ। ମାନେ ଗ୍ୟାସ୍କେ ଆଗ ତ ତଲେ ବନଉଥିଲୁ, ବାକି ଇହାଦେ ଫେର୍ ତଲେ ହଇରାଣ ହେବେ, ଫେର୍ ପୋଛାପୋଛି ବହୁତ ଟାଇମ୍ ଲାଗୁଛେ। ତ ସେଥିର୍ଲାଗି ଭାବଲି କି ଆଜକା ଆଉ ନାଇଁ, ଟିକେ ଟିକେ ସେ ଇନ ହିଁ ବନା ହଉଛେ। ବେଲେ ସେଥିର୍ଲାଗି ବି ସାଫ୍ ସଫା ବହୁତ କରା ଲାଗୁଛେ। ମୁଇଁ ଭାବୁଛେଁ କି ଆଗ୍କେ 5 କିଲୋ ବାଲା ଗୁଟେ ଗ୍ୟାସ୍ ଆନ୍ମି। ଆଉ ଇହାଦେ ଫ୍ରେଣ୍ଡସ୍, ମୁଇଁ ଭାବୁଥିଲି କି ଡେଲି ଗୁଟେ ଗୁଟେ ଭିଡ଼ିଓ ଦେମି ବୋଲି, ବାକି ବିଶ୍ୱାସ କରୁନ୍, ପସିବୁଲ୍ ହିଁ ହେଇ ନା ପାରବାର୍। ଦୁଇଟା ତିନିଟା ଭିଡ଼ିଓ, ତିନିଟା ଚାରିଟା କଲା ବେଲକେ ମେହମାନ ଆସଲେ, ଫେର୍ ଇନୁ ସେନୁ କାମ ଚାଲୁଛେ, ବେଲେ ସେ ଜିନିଷଟା ପସିବୁଲ୍ ହେଇ ନା ପାରବାର୍ କି ମୁଇଁ ଆପଣମାନଙ୍କୁ ପୁରା ଭିଡ଼ିଓ ଦେମି। ତ ଭାବୁଛେଁ କି ଏତକର ଡେଲି ଦେମି, ବାକି ଇ ଜିନିଷଟା ସବୁବେଲେ ଭାବବାର୍ ଥି ହିଁ ରହିଯାଉଛେ, ସେଟା କରବାର୍ କେ ପଡୁଛେ। ଯେହେତୁ ଟାଇମ୍ ମ୍ୟାନେଜମେଣ୍ଟ ପ୍ରୋବ୍ଲେମ୍ ହଉଛେ ନା, ତ ସେଥିର୍ଲାଗି ଏନ୍ତା ପ୍ରୋବ୍ଲେମ୍ ହଉଛେ। ବେଲେ ଦେଖମି ଆଗକେ ଏଇଟା କାଣା କରମି। ତ ହଜବେଣ୍ଡ ଖାଲି ନନଭେଜ୍ ଆନିଥିଲେ ବେଲେ ମୁଇଁ ବହୁତ ଟିକେ ଝଗଡ଼ା ହେଇଥିଲି କି ଖାଲି ନନଭେଜ୍ରେ ପଇସା ଇଏ କରୁଛ, ଭେଜ୍ରେ କିଛି ନାଇଁ। ଛୁଆକେ ଆମକୁ ଭେଜ୍ ବି ଦେବାର୍ କଥା। ସୌମ୍ୟାକେ, ସୌମ୍ୟାର ମାନେ ବଡି ଇହାଦେ ଇଏ ହଉଛେ, ମାନେ ମୋଟାମୋଟି ହେବାର୍ ନାଇଁ, ସେ ଦେଖୁଛନ୍ ୱିକ୍ ହେଇଯାଉଛେ। ବେଲେ ମତେ ଲାଗଲା କି ସବୁ ପ୍ରକାର ପନିପରିବା ଦେଲେ ଯାଇ ତାହାକେ ଭଲ୍ ଲାଗ୍ବା ବୋଲିକରି। ତ ଆଜିର୍କା ମୁଇଁ କିନି ବନାମି, ଗୁଟେ ପାଏନ୍ ଦେଇକରି ସନ୍ତଲା ଗୁଟେ ବନାମି, ଆପଣମାନଙ୍କୁ ବତାମି। ଆପଣମାନେ ଆରାମସେ କି ପେସେଣ୍ଟ ଥିଲେ କି ନର୍ମାଲି ଡେଲି ଯେନ୍ ଆମକୁ ବୋର୍ ଲାଗିଯାଏସି ତରକାରୀ ଇଟା ସେଟା ସବୁ ଖାଇବାର୍ ଲାଗି, ଆପଣମାନେ ଆରାମସେ ଗୁଟେ ତରକାରୀ ବନେଇ ପାରବେ, ଯେନ୍ଟା କି ବହୁତ ହେଲ୍ଦି ସାଙ୍ଗେ ବହୁତ ଟେଷ୍ଟି ଏ। ଆଉ ଦେଖୁନ୍, ଏଥିର୍ ଲାଗି କାଣା କାଣା ନେଇଛେଁ ଯେ। ତ ଇନୁ ଇହାଦେ ମୁଇଁ ଆଜକା ଟିକେ ଉଷନା ଭାତ ବନଉଛେଁ। ଉଷନା ଭାତ ବନଉଛେଁ ବେଲେ ସେଟା ମୁଇଁ 10 ବଜେନୁ, 9:30ନୁ ବସେଇ ନେଲିନ, ବେଲେ 10 ବଜେକେ ଚାଉଲ୍ ଲଗାଲି, ଆଉ ପୁରା ଏଇଟା 11:30 ତ କି ହଁ, ଘଣ୍ଟେ ଉପରେ ହଉଛେ। ବାକି ଭାତ ବିଶ୍ୱାସ କରୁନ୍, ଯେତେ ଟାଇମ୍ ନଉଛେ ହେବାର୍ ଲାଗି, ସେତେ ଟେଷ୍ଟି ବି ଲାଗୁଛେ। ବେଲେ ଇଟା ତ ଆମର୍ ହାଉସ୍ ୱାଇଫ୍ ମାନକର୍ କାମ୍ ଏ ନା, ସଣ୍ଡେ ନା କେନ୍ସି ଦିନ ବି ଛୁଟି ନା ମିଲେ। ପୁରା ବହୁତ ଲାଇଫ୍ଟା ବିଜି ହେଇଯାଇଛେ ଇହାଦେ। ତ ଦେଖୁନ୍, ଇହାଦେ ସବୁ ଜିନିଷ୍କେ କ୍ଲିନ୍ କରି କରି କଲା ବେଲକେ ନା ମତେ ବି କିଚେନ୍ନୁ କେତେବେଲେ ଛୁଟି ହିଁ ନା ମିଲେ। ତ ସକାଲୁ ଇଟା ଅପେ ବନାଲି, ତାର୍ ପରେ ଦୋସା ଟିକେ ବନାଲି। ଆଉ ସୌମ୍ୟାକେ ସ୍କୁଲ ପଠାଲି। ତାର୍ ପରେ ତାୱାରେ ଗୁଟେ ଦୁଇଟା ରହି ହେଇଥିଲା, ତ ସେଟାକେ ବି ସାଇଡ଼୍ରେ ରଖିଦେଲି, ପାପଡ଼ ହେଇଗଲାନ ସେଟା। ଆଉ ଇନୁ ଇହାଦେ ବସାମି ମୁଇଁ, କଢ଼େଇଟା ବସାମି ଆଉ ତାପରେ ଏଇଟା ଭଜାଟା କରମି। ତ ସେଥିର୍ଲାଗି ଟିକେ କିଚେନ୍ଟା କ୍ଲିନ୍ କରିଦଉଛେଁ। ଆଉ ଇହାଦେ ଶ୍ରୁତି ତଲେ ଗାଡ଼ି ଚଲଉଛେ, ସେଥିର୍ଲାଗି ଟିକେ ରକ୍ଷା, ନାହେଲେ ପଲେଇ ଆତାନ କାଣା କରୁଛ ବୋଲିକିରି। ଆଉ ଇଥର ପୁରା ୱିକ୍ ନା କିଛି କାମ୍ ମୁଇଁ କରି ନା ପାରଲି, ମାନେ ପୁରା ଛୁଆର ବୁକ୍ ଯେନ୍ ରୁମ୍ରେ ରଖ୍ସି ସେନୁ ଇଆଡ଼େ ଫେଲିଗଲା, ତାପରେ ମେହମାନ ଆସ୍ଲେ, ଆମେ ଇ ରୁମ୍ରେ ଶୁଇଲୁ, ବହୁତ ପ୍ରୋବ୍ଲେମ୍ ହେଲା। ସେ କବାଟ୍ ଯେନ୍ ନା ଲାଗିଥି, କବାଟ୍ ଫେର୍ ଲଗାଲଗି କଲେ। ତ ଏଇଟା ସବୁ ଜିନିଷ୍ ଦେଖୁନ୍, ଏଇଟା କେତେବେଲେ ଇହାଦେ ଖରା କରିଦଉଛେ, କେତେବେଲେ ବର୍ଷା କରିଦଉଛେ, ତ ସବୁ ଜିନିଷ୍କେ ମ୍ୟାନେଜ୍ କର, ମାନେ 10 ଥର ଉପରକେ ଚଢ଼ିକରି 10 ଥର ମାନେ ଉପର ତଲକେ ଆସୁଛେଁ। ତ ଏଇଟା ଦେଖୁନ୍, ପୁରା ଇହାଦେ ବର୍ଷା କଲା, ଶୁଖିଥିଲା ନ, 30-40% ଶୁଖି ଯାଇଥିଲା ନ, ଫେର୍ ବର୍ଷା କଲା, ଫେର୍ ଯେନ୍ ଉଦାକେ ସେ ଉଦା ହେଇଗଲା, ଫେର୍ ଇହାଦେ ଖରା କଲା, ତ ଫେର୍ ଯାଉଛେଁ। ତ ଏନ୍ତା କିଛି ହଉଛେ ଇହାଦେ, ଖରା ବର୍ଷା, ଖରା ବର୍ଷା ଲାଗି ରହିଛେ। ସେ ଷ୍ଟାଣ୍ଡଟା ଯେନ୍ ଅର୍ଡ଼ର କରିଛେଁ, ଅତିଶେ ବର୍ଷା ହେଲେ ଯାଇକିରି ସେ ଷ୍ଟାଣ୍ଡଟା କାମ୍ ଦେସି। ଆଉ ଯଦି ବର୍ଷା ନାଇଁ ହେଇଥିବା, ଅତିଶେ ମାନେ ପେନ୍ ଥିପଲେ ବି ଘରେ ଭଲ୍ ନାଇଁ ଲାଗେ, ପୁରା ସେଟା ଇଏ କର୍ବା। ତ ଏଇଟା ଦେଖୁନ୍, ଆଇରନ୍ ଫାଇରନ୍ ଦିଆ ହେଇଛେ। ଏଇଟାକେ ବି ମୁଇଁ କେତେବେଲେ ଇହାଦେ 1 ଘଣ୍ଟା କ୍ଲିନିଂ ଲାଗି ମୁଇଁ ବାହାର୍ କରେଇଛେଁ। ବେଲେ ଏଇଟା ଯେନ୍ ଆଇରନ୍ ଫାଇରନ୍ ସବୁ ଜିନିଷ୍ ଇନୁ ଡଷ୍ଟ ହେଇକରି ପଡ଼ିଛେ, ଇନୁ ଭଲସେ ପୁଛାପୁଛି କରିଦେଇକରି ଆରାମସେ ଇହାଦେ ରବର୍ ଫବର୍, ନେଲ୍ ପଲିସ୍, ଏଇଟା ମାନେ ସେଟା ନମ୍ବର 1 ମାର୍କେଟ୍ ନୁ ମୁଇଁ ଆନିଥିଲି କିଛି କିଛିଟା। ତ ସେଟା ଇହାଦେ ଦେଖୁନ୍ ରଖି ରୁଖା ଦେମି। ଆଉ ଇହାଦେ ଶ୍ରୁତି କାଣା କରୁଛେ କହମି, ଶ୍ରୁତି ଯେନ୍ ଜିନିଷ୍ ପାଏଲା ସେ ଜିନିଷ୍‌କେ ତଲେ ଇଏ କରୁଛେ, ମାର୍ବଲ୍ ନୁ ନେଲ୍ ପଲିସ୍ ଫେଲ୍ ପଲିସ୍ ସବୁ କାଢ଼ି ଦଉଛେ। ତ ତାର୍ ଲାଗି ଇହାଦେ ରଖବାର୍‌କେ ପଡୁଛେ। କାଁ କର୍ମା କହୁନ୍, ପୁରା ଲାଇଫ୍‌ଟା ଇହାଦେ ପୁରା ବିଜି ହେଇଯାଇଛେ। ଏତେ ଯେତେ ବଡ଼୍ ଘର୍ କହେବେ ନା, ହେତେ ସଖିଲବାର୍‌କେ ପଡ଼୍ସି, ହେତେ ତାର୍ ମାନେ ହଇରାନ୍ ହେବାର୍‌କେ ପଡ଼୍ସି। ସେଥିର୍ଲାଗି ମୁଇଁ ଭିଡ଼ିଓ ମାନେ ପୁରା ଲେଟ୍‌ରେ ଦଉଛେଁ। ଆଉ ଆପଣମାନେ ମୋର୍ ଚ୍ୟାନେଲ୍‌ରେ ଛୋଟ୍ ଛୋଟ୍ ସର୍ଟ ଗୁଟେ ମୁଇଁ ଅପଲୋଡ଼ କରୁଛେଁ, ଯେନ୍ଟା କି କୁକିଂ ରିଲେଟେଡ୍ ଏ। କୁକିଂ ଭିଡ଼ିଓଟା ତ ଦେଖୁନ୍ ଫ୍ରେଣ୍ଡ, ସର୍ଟରେ ବି ବହୁତ ମେହନତ ଲାଗୁଛେ, ମାନୁଛେଁ ମୁଇଁ। ବାକି କୁକିଂ ଭିଡ଼ିଓ, ଲଙ୍ଗ୍ ଭିଡ଼ିଓରେ ବି ହେତ୍କି ଯେନ୍ଟା କରି ନା ପାରବାର୍, ମୁଇଁ ସର୍ଟ ବି, ସର୍ଟ ମାନେ ଜମାନାକେ ନେଇକରି ଯେନ୍ଟା ସେ ଜିନିଷଟା ଚାଲୁଛେ, ମୁଇଁ ସେ ଜିନିଷଟା ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରୁଛେଁ ସର୍ଟ ମାନେ। ଆପଣମାନେ ଭ୍ଲଗ୍‌କେ ଯେନ୍ତା ଭଲ୍ ପାଉଛନ୍, ଜରୁର ସର୍ଟକେ ବି ଭଲ୍ ପାଇବେ। ଆଉ ସର୍ଟରେ କିନି ଆକ୍ଚୁଆଲି ବହୁତ ମେହନତ ଲାଗ୍ସି, ସେଟା ଆପଣମାନେ ଦେଖଲେ ଯାଇକିରି ଜାନବେ। ଆଉ ଗୁଟେ ଗୁଟେ ସର୍ଟ ଅପଲୋଡ଼ କରସି ମୁଇଁ, ସେ ତ କେତେବେଲେ 6 ବଜେ ସନ୍ଧ୍ୟାର, 2 ଦିନେ 3 ଦିନେ, ଯେନ୍ ଦିନ ଭ୍ଲଗ୍ ନାଇଁ ଦିଏ, ସେଦିନ ସର୍ଟ ଗୁଟେ ଗୁଟେ ବନେଇ ଦେସି। ତ ଆପଣମାନେ ଦେଖିବେ ଆଉ ବହୁତ ଜଲ୍ଦି କୁଇକ୍ ରେସିପି ମାନେ ବି ଆପଣମାନେ ଦେଖିପାରବେ, ଯେନ୍ଟା କି ଘରେ ଇନଷ୍ଟାଣ୍ଟଲି ବନେଇ ପାରବେ। ତ ଏଇଟା ଗୁଟେ ମୁଇଁ ପରଫ୍ୟୁମ୍ ଅର୍ଡ଼ର କରିଥିଲି, ଯେନ୍ଟା କି ତାର୍ କଭର୍, ଟିକଲି କଭର୍, ଶ୍ରୁତି ସବୁ ଘିଚି ଦଉଛେ ନା ଟିକଲି କଭର୍ ମାନେ, ସେଟା ମାନେ ରଖିଦେଇକିରି ଏଇଟା ସବୁ କଭର୍ ମାନକୁ ଯାଉଛେଁ ଫିକ୍ମି। ଆଉ ତାପରେ ଯେନ୍ ଇ କପଡ଼ା କପଡ଼ି ଦେଖି ପାରୁଥିବେ, ସାଇଡ଼୍‌ରେ ଗୁଟେ ପେଟିରେ ଆଉ ଗୁଟେ ବେଗ୍‌ରେ ବହୁତ ସାରା କପଡ଼ା ତାର୍ ମାନେ ଅଛି, ସେଟାକେ ଚଉତିବାର ପଡ଼ବା। ଆଉ ଏତେ ସବୁ କପଡ଼ା ଏଇଟା ଯାଉଛେଁ, ଇହାଦେ 11 ପାଖାପାଖି ହେଇଗଲାନ। ତ ଯାଉଛେଁ ଇହାଦେ ସବୁକେ ଟିକେ ବୁତରେଇ ଦେଇକରି ସଫା କରମି। ଖରା କଲେ ଯେ କେନ୍ତା ଯେ ଲୋଭ୍ ଲାଗ୍ସି କି ଜଲ୍ଦି ଜଲ୍ଦି ଯାଇକରି ମାନେ କପଡ଼ା କୁପଡ଼ି କାଚି କୁଚା କରି ଇଏ କରିନେମି ବୋଲି। ତ ୱାସିଂ ମେସିନ୍‌ଟେ ଆନମି ବୋଲି ଭାବୁଛେଁ, ବାକି ଏଇଥର ଇଲେକ୍ଟ୍ରିକ୍ ବିଲ୍ ନା 3500 ପଳେଇ ଆସିଛେ। ମାନେ ମୁଇଁ ଯେନ୍ ଢେଙ୍କାନାଲରେ ଥିଲି, ମ୍ୟାକ୍ସିମମ୍‌ଟା 1000 ଆସୁଥିଲା, 1000ନୁ 1200 ଆସୁଥିଲା। ଆଉ ଏସି, ଫୁଲ୍ ଏସି ଚଲେଇକରି ବି କମ୍ ସେ କମ୍ 1800 ଆସୁଥିଲା। ତ ଏଇଥର କିଛି ଗଡ଼ବଡ଼ ହେଇଛେ କାଣା, ସେଟା ଦେଖବାର୍ ପଡ଼ବା। ତ ସେଟା 3500 ପଲେଇ ଆସିଛେ ବୋଲେ ସବୁ ଜିନିଷ୍‌କେ ଦେଖିକରି ଆଡ଼ଜଷ୍ଟ କରିକରି ମୁଇଁ ଫେର୍ ଇଲେକ୍ଟ୍ରିର ଫାଲତୁ ୟୁଜ୍ କେତେବେଲେ ବି ନା କରେ। ମାନେ ବଲ୍ବ ବି ମୋର୍ କେନ୍ସିଟା ଅନ୍ ନାଇଁ ଥାଏ ସକାଳ ଟାଇମ୍‌ରେ। ତ ଏନ୍ତା ଯେନ୍ ହଉଛେ ବେଲେ ସେଥିର୍ଲାଗି ୱାସିଂ ମେସିନ୍ ଆନମି କି ନାଇଁ ଆନମି ବୋଲି ମୁଇଁ ଭାବୁଛେଁ। ଆଉ ହଜବେଣ୍ଡ କହିଲେ କି ଗୁଟେ ମାସେ ଜନା ନାଇଁ ପଡ଼େ, ଆଉ ଅଲଗା ମାସେ ଜନା ପଡ଼ବା, କାଏଁ ହେଲା ଯେ ଆଗନୁ ମିଟର୍‌ର କେତେ ଇଏ ଥିବା, ତ ସେଥିର୍ଲାଗି ଆର ମାସନୁ ଜନା ପଡ଼ବା ଆମେ କେତେ ୟୁଜ୍ କରୁଛୁଁ କାଣା ବୋଲିକରି। ତ ଏନ୍ତା କହିଲେ ବେଲେ ମୁଇଁ ବି ହଁ ଠିକ୍ ଅଛେ କହେଲି। ଆଉ ଦେଖ୍ମି, ଆର ମାସେ ହେବା ବେଲେ ଆନ୍ମି, ନାହେଲେ ଦେଖୁନ୍, ଯେତେ ଟଙ୍କାର ଜିନିଷ୍ ଆନ୍ବେ, ହେତ୍କି ଯଦି ଇଲେକ୍ଟ୍ରିକ୍ ବିଲ୍ ଦେଇନେବେ ବେଲେ ସେ ଜିନିଷ୍‌ର କିଛି ମାନେ ଇଏ ନାଇନ। ଆଉ ନିଜର୍ ବି ଟିକେ ଟିକେ ଏକ୍ସରସାଇଜ୍ ହେଇଯାଉଛେ, କପଡ଼ା କୁପଡ଼ି ହାତେ ଇଏ କରବାରଟା, ୱାସିଂ ମେସିନ୍‌ରେ ସଫା କରବାରଟା ବି ତାର୍ ମାନେ କପଡ଼ା ମାନେ ବହୁତ ଖରାପ୍ ହେଇଯାଏସି, ମୁଇଁ କରିଛେଁ ବହୁତ ଥର୍। ତ ଏଇଟା ଦେଖୁନ୍, ପାନି ସନ୍ତୁଲା ଯେନ୍ ବନାମି ବୋଲିକରି ମୁଇଁ କହିଥିଲି, ତ ସେଥିର୍ଲାଗି ସୁରଷୋ ତେଲ୍ ଆଉ ପଞ୍ଚ ଫୁଟେନ୍ ଆଉ ଶୁଖା ମିର୍ଚା ଏଇଟା ନେଇଛେଁ। ଶୁଖା ମିର୍ଚାର ମାନେ ଡଣ୍ଠଲ୍ ଇଥିର୍ ଲାଗି ନାଇଁ ବାହାର୍ କରେ କି ଇଟା କିନି ବେଟି ଦେବାର୍ ଲାଗି ସୁବିଧା ହେସି, ଯେହେତୁ ଘରେ ଶ୍ରୁତି ଅଛେ ବେଲେ ସେଟା ବେଶୀ ରାଗ୍ ନାଇଁ କରେ, ଖାଲି ଜଷ୍ଟ ଫ୍ଲେଭର୍ ଲାଗି ଆସ୍ବା। ଆଉ ଏଇଟା ହେଥିର୍ ଲାଗି ମୁଇଁ ବାହାର୍ ନାଇଁ କନି। ତ ଇହାଦେ ଦେଖୁନ୍, ପିଆଜ୍‌କେ ଟିକେ ଭାଜ୍ମା, ଆଉ ତାର୍ ସାଙ୍ଗେ ଇହାଦେ ଭାତ୍ ବି ଇଆଡ଼େ ହେଇଗଲାନ। ତ ଚାଲୁନ୍, ଭାତ୍‌ଟା ମୁଇଁ ଗାଲି ଦେସି, ତବ୍ ତକ୍ ପିଆଜ୍‌ଟା ହଉଥାଉ। ତ ଇନ ଦେଖି ପାରୁଥିବେ, ପିଆଜ୍‌ଟା ହେଇଗଲା। ତ ଆଲୁ, ବାଇଗନ୍ ଆଉ ଏଇଟା କାଣା କି ଅମୃତଭଣ୍ଡା। ଆପଣମାନେ ଚାହିଁଲେ ଗାଜର୍, ବିଟ୍, ମାଖନ୍ ଇ ସବୁ ଜିନିଷ୍ ଦେଇପାରବେ, ବାକି ମୁଇଁ ହେତ୍କି ଜିନିଷ୍ ନାଇଁ ଦେଇ। ସବୁ ଅଛେ, ବାକି ମୁଇଁ ନାଇଁ ଦେଇ। କେନ୍ଥିର୍ ଲାଗି ମୁଇଁ ଆଜକା ଗୁଟେ ମିଠା ତରକାରୀ ଖାଇବାର୍ ଲାଗି ନାଇଁ ଚାହୁଁଥି, ମାନେ ଗୁଟେ ଇ ଟାଇପ୍‌ର ଖାଇମି ବୋଲୁଥିଲି, ଟିକେ ସିଠା ସିଠା ଲାଗ୍‌ବା ଆଉ ପୁରା ଖାଲି ପାନିଆ ଲାଗ୍‌ବା, ବସ୍ ଖାଲି ଇଟା। ଯେ କାଁ ହେଲା ନନଭେଜ୍ ଖାଇ ଖାଇ ମୁହଁ ପୁରା କେଚକେଚା ଲାଗିଯାଇଥିଲାନ। ଆଉ ତାପରେ ଇନୁ ଦେଖୁନ୍, ନୁନ୍ ଟିକେ ଦେଇକରି ଏଟାକେ 10 ମିନିଟ୍ ପାଖାପାଖି ଭାଜବେ। ତାରପରେ ଏଥି ଯଦି ଆପଣମାନେ ଚାହିଁବେ ବେଲେ ବଡ଼ିକେ ବି ଛାନିକରି ଦେଇପାରବେ। ଆଉ ତାପରେ ଟମାଟର ଗୁଟେ ଦେବେ। ଟମାଟର ଦେଲାଟା ତ ମୁଇଁ ଇନ ଭିଡ଼ିଓ ଆକ୍ଚୁଆଲି ନାଇଁ କରିପାରିଲିନ। କାଟିକରି ମଝି ଗୁଟେ ଦେଇଦେଲି, ବେଲେ ବିଲିଗଲା ହେ ମଝି ଗଡ୍ଡା କରିକରି ମୁଇଁ ଟମାଟରଟା ଦେଇଦେଲି। ବେଲେ ସେଟା ଆପଣମାନେ ବୋଧେ ନାଇଁ ଦେଖିପାରନ୍ କି ନାଇଁ କରି ଭିଡ଼ିଓଟା ଏଥି ଅଛେ। ତ ଇନୁ ଦେଖୁନ୍, ଟିକେ କାଶ୍ମୀରୀ ଲାଲ ମିର୍ଚା ପାଉଡର ଆଉ ଟିକେ ହଲ୍ଦି ଆଉ ଟିକେ ସବଜି ମସଲା। ଆଉ ଆପଣମାନେ ଯଦି ଭଜା ଜିରା ଆଉ ଧନିଆକେ ଭାଜିକି ରଖିଛନ୍ ତ ସେଟା ଟିକେ ପକାବେ। ଆଉ ସେ ଇ ଭଜା ଯେତେବେଲେ ଭାଜବେ, ସାଙ୍ଗେ ସାଙ୍ଗେ ପାଏନ୍ ନାଇଁ ଦେବେ, ମସଲାର କଞ୍ଚା ଫ୍ଲେଭରଟା ସେଥି ରହିଯିବା, ଆଉ ତରକାରୀ ବହୁତ ଖରାପ ଲାଗ୍‌ବା। ଇ ସବୁକେ 10 ମିନିଟ୍ ଭାଜବେ, ମାନେ ପହଲାରୁ 10 ମିନିଟ୍ ଭାଜିକରି ଏଟାକେ ଆଉ 5 ମିନିଟ୍ ଭାଜବେ, ଆଉ ତାର୍ ପରେ ଏଥି ପାଏନ୍ ଦେବେ ବେଲେ ଇଥିର୍ ତରକାରୀଟା ବହୁତ ବଢ଼ିଆ ଲାଗ୍‌ସି। ଆପଣମାନଙ୍କର ପାଖେ ଯାର୍ ପାଖେ ଧନିଆ ପତର୍ ଅଛେ ୟୁଜ୍ କରବେ, ଇନୁ ତ ଧନିଆ ଆନଲେ କି ସରିଯାଉଛି। ତ ଏଇଟା ଦେଖୁନ୍, ଆଜିର ମୋର୍ ଖାନା ହେଇଗଲା, ମାନେ ଏଇଟା ସେ ତରକାରୀ ଆଉ ତାର୍ ସାଙ୍ଗେ କୁନ୍ଦ୍ରୁର ଛୋଟ ଛୋଟ ଭଜା ଆଉ ପିଆଜ ଆଉ ଆଚାର। ଏଇଟା ହେଇଗଲା ଆଜିର ମୋର୍ ଖାନା। ଆଉ ହଜବେଣ୍ଡ ଲାଗି କର୍ଲା ଭାଜି ନେଲି, ସେ କୁନ୍ଦ୍ରୁ ନା ଖାନ୍, ତ ତାହାକୁ ଦେଇଦେଲି। ସେ 11:30 ବଜେ, 11:30ନୁ 12 ବଜେ ଭିତରେ ଖାଇଦେଲେ ଜଲ୍ଦି। ତାକର୍‌ଟା କର୍ଲା ଛାନିଦେଲି ଆଉ ମୁଇଁ ଏଇଟା 1 ବଜେ ଆଡ଼େ ଖାଉଛେଁ। ତ ହେ ଦେଖୁନ୍, ଆର୍ ଆଜିର ଲଞ୍ଚଟା କେତେ ବଢ଼ିଆ ହେଇଛେ, ମାନେ ଜନା ହିଁ ନି ପଡ଼େ କି ତାର୍ ମାନେ ମସଲା ମିର୍ଚା ବେଶୀ ଅଛେ କି କାଣା ବୋଲି। ତ ଏଇଟା ରାତି ହଜବେଣ୍ଡଟା ଲେଗ୍ ପିସ୍ ଆନିଛନ୍, ଆଉ ଏଇଟା ବନଉଛନ୍ ସେ ଗୁଟେ ତାର୍ ମାନେ ତାକର୍ ହିସାବେ କାଣା। ଆକ୍ଚୁଆଲି ଏଇଟା ଶୁକ୍ରବାର ଦିନର ଭିଡ଼ିଓଟା ଥିଲା ବୋଧେ, ଶନିବାର ଦିନ ସେ ନା ଆନି। ତ ଏଇଟା ବନଉଥିଲେ ବେଲେ ମୁଇଁ କିଛି ଭିଡ଼ିଓ ପୁରା ଲୁକ୍ ନାଇଁ ନେଇ। କାଁ ହେଲା ଯେ ନନଭେଜ୍ ହେଇଗଲା କେନ୍ତା ଯେ ମୋର୍ ପୁରା BP high ହେଇଯାଏସି, ସତ୍ କଥା କହୁଛେଁ। କାଁ ହେଲା ଯେ ସାଫ୍ ସଫାଇ କରବେ, ଇଟା ସେଟା କରବେ ବେଲେ କିନି ଆମେ ଦୁହି ଲୋକ ଏତ୍କି ଝଗଡ଼ା ଲାଗି ଯାଏସୁଁ ଯେ ସେଥୁ ନା ଭିଡ଼ିଓ ଆର୍ ଆଗକେ କରି ନା ହୁଏ। ରେସିପି ଦେମି ବୋଲସି, ବାକି ଭିଡ଼ିଓ କରି ନା ହୁଏ। ତ ଏନ୍ତା କାର୍ କାର୍ ଘରନ ହେସି, ଜରୁର ମତେ କମେଣ୍ଟ କରିକିରି ବତାବେ। ଆଜିର୍ ଭିଡ଼ିଓଟା କେନ୍ତା ଲାଗଲା ନିହାତି କମେଣ୍ଟରେ ବତାବେ। ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ଫ୍ରେଣ୍ଡ ଟିକେ ସବସ୍କ୍ରାଇବ୍ କରିନେବେ। Thank you. ଫେର୍ ଗୁଟେ ନୂଆ ଆଉ ଫ୍ରେଶ୍ ଭ୍ଲଗ୍‌ରେ କଥା ହେମା। ତବ ତକ୍ ବାଏ, ନମସ୍କାର, ଜୟ ଜଗନ୍ନାଥ।